ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ଆଜିକା ନୂଆ ଭିଡିଓଟେ ହେଇଛେ। ଏଇଟା ଦେଖ, ଆମେ ଷ୍ଟାର୍ଟ କଲୁ ଭିଡିଓଟା, ଯାଉଛୁ ଆମେ ଡେବ୍ରିଗଡ଼ ଭିତରକେ, ଯେନ୍ଟା କି ଜଙ୍ଗଲ ଭିତରେ ସଫାରି କରମୁ, ବୁଲମୁ, ଆଉ ଗୋଟେ ବାଦୁଲି ମାନଙ୍କର ଆଇଲ୍ୟାଣ୍ଡ ବି ଯିମୁ। ଏଇଟା ହଉଛି ତାର ଏଣ୍ଟ୍ରାନ୍ସ ଗେଟ୍ ଡେବ୍ରିଗଡ଼ର, ଯେନ୍ଟା କି ଭିତରକେ ଯିବେ। ହେଲା, ଏଇଟା ଜଙ୍ଗଲ ଭିତର ଏଣ୍ଟ୍ରି କରବାରଟା ଗେଟ୍ଟା, ଯେନ୍ ଟିକେଟ୍ ଫିକେଟ୍ କାଟିକରି ବୁକ୍ କରି କରି ଭିତରକେ ଯାଇପାରିବେ। ତାପରେ ଏଇଟା ଜଙ୍ଗଲକେ ଏଣ୍ଟ୍ରି ହେବାର ଗେଟ୍ ଏ। ଆମେ ଇହାଦେ ଜଙ୍ଗଲକେ ଏଣ୍ଟ୍ରି କରବାର୍ ଲାଗି ଏଇଟା ଯାଉଛୁଁ। ଏଇଟା ଆମେ ଗାଡ଼ିରେ ବସିଛୁଁ। ଏଇଟା ଆମର୍ ମାନସ ଆଜ୍ଞା, ଯେନ୍ଟା କି ସେ ବାଇକ୍ରେ ବସିକରି ଯିମି ବୋଲି କହିଲେ, ଆର୍ ସେ ବାଇକ୍ରେ ବସିକରି ଏଇଟା ଯାଉଛନ୍। ତାକୁ ଟିକେ ଡର୍ ବି ଲାଗୁଥିଲା, କାଏଁଯେ କି ଟିକେ ଜଙ୍ଗଲ ଏ। ଆଉ ଏଇଟା ଦେଖ, ଜଙ୍ଗଲ, ପୁରା ଜଙ୍ଗଲ ଦିଶୁଛି ସବୁଆଡ଼େ। ମୁଇଁ ଗାଡ଼ିରେ ବସିଥିଲି ଆଉ ଏଇଟା ଭିଡିଓଟା ବନଉଥିଲି। ତାରପରେ ଆମେ ବସିକରି ବୋଟ୍ରେ ଏଇଟା ଯାଉଛୁଁ। ନାଇଁ ହେଲେ ବି ମିନିମମ୍ 100-200 କିଲୋମିଟର ପାନି ଭିତରକେ, ଯେନୁ କି ବାଦୁଲି ମାନଙ୍କର ଆଇଲ୍ୟାଣ୍ଡ ଅଛେ। ସେନୁ ସାତଟା ଫ୍ୟାମିଲି ରହେସନ୍, ଯେନ୍ ମାନେ କି ସେମାନେ ତାକର୍ ଝୁରି ମାରିକରି ତାକର୍ ଜୀବନ ଯାପନ କରସନ୍। ଏଇଟା ମୁଇଁ ଟିକେ ଭିଡିଓ ବନେଇଦେଲି ଟିକେ, ମୋର୍ ଚେହେରା ବି ଦେଖିବ କେ ତ। ଏଇଟା ମାନସ ଦା ବସିଛନ୍ ଆଗଡ଼େ, ସେ କହିଲେ ମୁଇଁ ଆଗଡ଼େ ବସମି, ତାକୁ ଭଲ୍ ଲାଗ୍ସି ପରେ ଆଗଡ଼େ ବସବାର୍ ଲାଗି, ସେଥିଲାଗି ସେ ଆଗଡ଼େ ବଏଲେ। ତାରପରେ ଆମର ମାନସ ଆଜ୍ଞା କାଣା କହିଲେ ଟିକେ ଶୁନବେ। ଆମେ କେନ୍ତା ଲାଗୁଛେ ଆସିଛ ଯେ? କେନ୍ ଜାଗା ଆସିଛ? ବୁଝଛ? ଦେଖ, ଏଇଟା ଗୁଟେ ପ୍ରକାର ଆମେ ଆଇଛୁଁ ଯେ ଘନ ସମୁଦ୍ର ଭିତରେ ଯେନ୍ତା ଗୁଟେ ଦ୍ୱୀପପୁଞ୍ଜ ଥିସି, ସେନ୍ତା ମହାନଦୀ ବନ୍ଧର ଗୁଟେ ଭିତରେ କିଛି ଗୁଟେ ଜାଗାଟେ ଟାପୁଟେ ଅଛେ, ଯେନ୍ଟା ସମ୍ବଲପୁରୀ ଭାଷା ଥି କହେସୁଁ ଯେ ଗୁଟେ ଟାପୁଟେ ଅଛେ। ତ ସେ ଟାପୁ ଭିତରକେ ଆମେ କାଣା କାଣା ଅଛେ, କାଣା ନାଇଁ, ଦୁନିଆର କେନ୍ ପ୍ରକୃତି ହଉ, ଯାହା ବି ହେଲା, ସେଟା ଭଗବାନଙ୍କର ଦେନ୍ ଏ। ସେ ସବୁ ଜିନିଷ୍ ଦେଖବାର୍ ଲାଗି ସ୍ୱଚକ୍ଷୁରେ ଆଗ ତ ଶୁଣୁଥିଲୁ, ଏବେ ଦେଖି ଯାଇଛୁଁ। କେନ୍ତା ଲାଗଲା, ତାର୍ ଫେର୍ ଆମେ ଫେର୍ ଆଗକେ କହେମୁ ଆଉ। ଏଇଟା ଅଧା ରାସ୍ତାରେ ଗଲା ବେଲେ, ପାନିରେ ଗଲା ବେଲେ ଆମେ ଟିକେ ଭିଡିଓ ବନେଇଦେଲି ମୁଇଁ। ପାହାଡ଼ ପର୍ବତ ସବୁ ବଢ଼ିଆ ଦିଶୁଥିଲା, ହେଥିଲାଗି ଟିକେ ଭଲ୍ ଲାଗଲା ବୋଲି ଟିକେ ଭିଡିଓ ବନେଇଦେଲି। ତାପରେ ଏଇଟା ଦେଖ, ମଟର କେନ୍ତା ଆବାଜ ହଉଛେ। ଏଇଟା ଆମେ ଯେନ୍ ଡଙ୍ଗାରେ ବସିଥିଲୁ, ସେଥି ମଟରର ଭିଡିଓ ଏ। ଭଲ୍ ଆବାଜ ହଉଥିଲା ଆଉ ବହୁତ ସ୍ପିଡ୍ ବି ଯାଉଥିଲା ବୋଟ୍ଟା ଆମର୍, ବଢ଼ିଆ ଲାଗୁଥିଲା। ତାରପରେ ଭିତରେ ବହୁତ ବଢ଼ିଆ କେଫେଟେ ଅଛେ, ପାନି ତରାରେ, ପାନି ମଝାରେ ବି, ଯେନ୍ଟା କି କଫି, ଚାହା, ବିସ୍କୁଟ, ଲଞ୍ଚ ଆଉ ନାସ୍ତା କିଛି ସବୁ ସେଠାନେ ଆଭେଲେବୁଲ୍ ଅଛେ। ସେମାନେ ଆମର୍ ଫରେଷ୍ଟ ଡିପାର୍ଟମେଣ୍ଟ ଆଡ଼ୁ ସବୁ ବ୍ୟବସ୍ଥା କରିଛନ୍, ସବୁ ଦେସନ୍। ଦେଖ ତ, ବଢ଼ିଆ ପୁଆଲର ବୁଡା ତିଟା ବନା ହେଇଛେ ଆର୍ ସବୁ କାଠରଟା, ବଢ଼ିଆ ହାୱା ଦଉଥିସି, ମସ୍ତ ଲାଗ୍ସି। ଜାଗା ବହୁତ ବଢ଼ିଆ ଅଛେ। ସମସ୍ତେ ଆସୁନ୍, ଦେଖୁନ୍, ଯାଉନ୍, ବୁଲୁନ୍। ଆଉ ଇଟା ହଉଛେ ବାଦଲି, ଯେନ୍ଟା କି ଇ ବାଦଲି ଲାଗି ଇ ଆଇଲ୍ୟାଣ୍ଡଟା ଫେମସ୍ ଏ। ଆଉ ବହୁତ ବାଦଲି ଇନୁ ଅଛନ୍। ଦେଖବେ, ଫ୍ୟାମିଲି ଆସବେ, ବୁଲବେ, ବହୁତ ବଢ଼ିଆ ଜାଗା ଏ, ମସ୍ତ ଜାଗା ଏ। ଆଉ ତାର୍ ନେଚର୍ ତାମାନେ ପାହାଡ଼, ପାନି, ପବନର ତାମାନେ ବୁଲବାର୍ ଜାଗା ବହୁତ ବଢ଼ିଆ ଅଛେ। ଆଉ ସେତେ ଆପଣମାନେ ଏନ୍ଜୟ ବି କରିପାରବେ। Thank you.